ଫେର୍ ସେ ଇଟା ମୁଇଁ ଲାଗି ପଡ଼ଲିନ ସଫା ସୁତର୍, ଘର୍ ପୁଛା, ଧୁଆ ସବୁ କାମରେ। ଜୟ ମା ସମଲେଇ, ମୋର୍ ମିସି ଭ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ। ଇ ଭିଡିଓଟା ବହୁତ ଦିନନୁ ମୁଇଁ ଛାଡ଼ମି ବୋଲିକିରି ଭାବୁଥିଲି, ଲେକିନ୍ ଟିକେ ମାନେ ସୁବିଧା ଟିକେ ନାଇଁ ହଉଥିଲା। ତ ଆମର୍ ଘରେ ଇଟା ଲଗାତାର୍ ମାନେ ଆମର୍ ବଂଶର ଦୁଇ ଜଣ ଖରାପ ହେଲେ, ତ ଗୁଟେ କାମ ଘର୍ ତ ଯାଇଥିଲା, ତ ଫିର୍ ସେ ହେଇ କାମ ଘରର୍ 4-5 ଦିନ ବାଦ୍ ଫେର୍ ସେ ଆଉ ଜଣେ ଖରାପ ହେଲେ। ତ ଇଟା କାମ ଘର୍ ଦିନର୍ ଭିଡିଓ। ତ କାମ ଘର୍ ଦିନ, ମାନେ କାମ ଘର୍ ଆଗରୁ ତ ସବୁ ସଫା ସୁତର୍ ସରି ଯାଇଥିଲା, କପଡ଼ା ଲତା। ବାକି ଥିଲା ଖାଲି ଘର ପୁଛାପୁଛି, ଇ ଟେବୁଲ୍ ଆଉ ଇଟା ମାନେ ସବୁ ଡ୍ରେସିଂ ଟେବୁଲ୍ ମାନେ ବହୁତ ଦିନ ମଇଲା ହେଇଥିଲା, ତ ଏକାସରେ ମୁଇଁ ଇଟା ସଫା କରିଦଉଛେ ଇନ। ତ କାମ୍ କରି କରି କେନ୍ କାମ୍ ଛାଡ଼ିଦେଲି, କେନ୍ କାମ୍ ନାଇଁ ବୋଲିକିରି ଇଟା ମୁଇଁ ଟିକେ ଚମକି ଯାଉଛେ। ଫେର୍ ସେ ଖାଲି ମୋର୍ ଇ ରୁମ୍‌ଟାକେ ପୁଛିଥିଲି, ବାକି ବାହାରର୍ ବରଣ୍ଡା ବରଣ୍ଡି ମାନେ ପୁଛାପୁଛି ନାଇଁ କରିଥାଏ। ତ କେଡ଼େ ଉସତରେ ନିଜର୍ ମୁହଁ ଟିକେ ଦେଖି ଦଉଛେ ବୁଆ ଗୋ। ଇ ଟାଇମ୍‌ରେ ବହୁତ ଜବର ଖରା ହଉଥିଲା, ଆଉ ଖରା ସାଙ୍ଗେ ସାଙ୍ଗରେ ପାଣିର ଆମର ବହୁତଟେ ଅସୁବିଧା ଥିଲା। ତ ଇଆଡ଼ୁ ସପ୍ଲାଇ ପାଣି ବି ଆମର ନାଇଁ ଆସୁଥାଇ, ତାର୍ ପରେ ଆମର କୁଆଁରୁ କମ୍ କମ୍ ବାଗିର୍ ପାନି ଆସୁଥିଲା। ତ ଯେନ୍ତା ହେଲେ ବି ଟିକେ ଧୁଆ ଧୁଇ ଲାଗି ଇଟା ମୁଇଁ ପାନି ବହୁତଟେ ଆଡ଼ଜଷ୍ଟ କରି କୁରାକିରି ଇଟା ଧୁଇ ଧୁଆ ଦଉଛେଁ। ତ ଯେନ୍ତା ମୁଇଁ କହୁଥିଲି, ପାଣିର ଟିକେ ଅସୁବିଧା, ତ ଇଟା ମୁଇଁ ତାହାକେ କହିକିରି ଟିକେ ଚାଲ ନଦୀ ଟିକେ ଯିମା, ବହୁତ ଦିନନୁ ନାଇଁ ଯାଇ, ତାର୍ ପରେ ପାନି ବି ଟିକେ ନାଇଁ ଆସବାର୍ କହିକିରି ଇଟା ଟିକେ କହି ବୋଲିକିରି ମାନେ ବହୁତ ଦିନ ବାଦ୍ ଟିକେ ନଦୀ ବାହାରୁଛୁଁ ଇଟା ସଭେ ଟିକେ। ତ ନଦୀ ଯିବାର ଉସତଟା ମାନେ ମତେ ତ ବହୁତ ବଢ଼ିଆ ଲାଗ୍ସି। ନଦୀ ମୁଇଁ ବହୁତ ଦିନରୁ ନାଇଁ ଯାଇ, ତ ଇଟା ନଦୀ ଯିବାର୍ ଲାଗି ମୋର୍ ଛୁଆମାନେ ଯେତ୍କି ଉସତ୍ ନାଇଁ ଥିଲେ, ମୁଇଁ ତାଙ୍କର୍ନୁ ଡବଲ୍ ଉସତ୍ ହେଇଯାଇଥିଲି। ତ ଇଟା ଆମେ ପହଞ୍ଚି ଗଲୁନ ଆମର୍ ବାଘ୍ ନଦୀରେ। ତ ଦେଖୁନ୍ ଟିକେ ନଦୀର ରାସ୍ତା, ଓହୋ, ସଭେ ଗଡ଼ି ଯାଉଛନ୍ ପୁରା। ତ ଇଟା ମୋର୍ ଝିଅ ଆଉ ତାର୍ ଦାଦି ମା ଆଉ ତାର୍ ବାପା କେ ଆଘେ ଆଘେ ଯାଉଛନ୍, ମୋର୍ ପୁଅ ବି ଯାଉଛେ। ତ ମୁଇଁ କହିଲି ସମସ୍ତଙ୍କେ ଟିକେ ଦେଖେଇ ଦେସି ବୋଲିକିରି। ତ ନଦୀ ପାହାକେ ଯେତ୍କି ଯେତ୍କି ଯାଉଛେ ଓ ମୋର୍ ଉସତ୍ ହେତ୍କି ବଢ଼ି ଯାଉଛେ। ବହୁତ ଦିନ ବାଦ୍, ମାନେ ସବୁବେଲେ ଘରେ ଗାଧୁଛୁଁ କି ନାଇଁ, ସଭେ ଛୁଆମାନେ ବି ବଡ଼ା ଉସତ୍ ହେଇଯାଉଛନ୍ ନଦୀ ଦେଖିକିରି। ନଦୀକେ ଗାଧି ଗଲେ ବହୁତ ଖୁସ୍ ହେସନ୍। ମାନେ କହିବାକୁ ଗଲେ ବର୍ଷ ଯାକର ଏନ୍ତା ଥରେ ହିଁ ନଦୀକେ ଯାଏସି। ଦେଖ ତ। ପାଣି ଭଲ ଲାଗୁଛି। ତ ସରିଗଲା ଆମର୍ ଇନେ ଗାଧୁଆ ପାଧୁଆ। ତ ଇଟା ହଉଛି ଆମର୍ ବାଘ୍ ନଦୀ। ଧୋ। ଆମେ ସମସ୍ତେ ଗାଧି ସାରିଲୁଣି, ଏଛେନ୍ ଚାଲଲୁ ଘରକୁ, ଟାଙ୍ଗ ଟାଡ଼ାଙ୍ଗ। ନଦୀଟା ଏତେ ବଢ଼ିଆ ଲାଗୁଥିଲା ଯେ, ମାନେ ଯେନ୍ ପୁରା ବେକେ ବେକେ ପାନି, ଯେନ୍ ସଫା ପାନି, ମାନେ ନଦୀକେ ମାନେ ଛାଡ଼ିକିରି ଆସ୍ ନାଇଁ ଲେଖେ ଲାଗୁଥିଲା, ପାନି ଭିତରେ ଢୁକିକିରି ଥା ଲେଖେ ଲାଗ୍ସି। ତ କାଁ କର୍ମା, ଇଆଡ଼େ ଫେର୍ ଆସ୍ଲେ ଛୁଆମାନେ ପଢ଼ି ପୁଢ଼ା ଯିବେ ବୋଲିକିରି ତରତର୍ ହେଇକିରି ଗାଧି ଗୁଧା ଦେଇକିରି ମନ୍ ନାଇଁ ଥିଲେ ବି ଆସ୍ବାର୍ ଲାଗି ବାଧ୍ୟ ହେଇକିରି ଉଠି ଉଠାକିରି ଆସ୍ବାର୍ ଲାଗି ପଡ଼୍ଲା ଆମ୍କେ। ତ ଇ ନଦୀ ଗାଧୁଆ, ମାନେ ଇ ସବୁ ଜିନିଷ ମାନେ ଦେଖିଲେ ମନେ ପଡ଼ିଯାଏସି ଯେ ମୋର୍ ସାନ୍ ବେଲର୍ କଥା। ଆମେ ବି ସାନ୍ ସାନ୍ ଥିଲୁ, ନଦୀ କେନ୍ତା ଗାଧି ଯାଉଥିଲୁ। ତ ଦେଖୁ ଦେଖୁ ମୁଇଁ କେତେବେଲେ ବି ବଡ଼୍ ହେଇଗଲି, ବଡ଼୍ ହେଇକିରି ମୋର୍ ଛୁଆ ପିଲା ବି ଦେଖୁ ଦେଖୁ ବଡ଼୍ ହେଇଗଲେନ, ମତେ ଥରେ ଥରେ ବିଶ୍ୱାସ୍ ହିଁ ନାଇଁ ଲାଗ୍ସି। ତ ମୋର୍ ମାନେ ମୋର୍ ଛୁଆ ଦିନର୍ ସରିକିରି ମୋର୍ ଛୁଆମାନଙ୍କର୍ ମାନେ ଏଛେନ୍ ଛୁଆ ଦିନ ଷ୍ଟାର୍ଟ ହେଲାନ, ଆସ୍ତେ ଆସ୍ତେ ସେମାନେ ବଡ଼୍ ବି ହେତେଲ୍ ଯାଉଛନ୍। ତ ଇ ସବୁ କଥା ଥରେ ଥରେ ଭାବିଦେଲେ ନିଜର୍ ମାନେ ଛୁଆ ଦିନର୍ କଥା, ଇ ଛୁଆମାନକେ ଦେଖିଦେଲେ ସବୁ କଥା ମନେ ପଡ଼ିଯାଏସି। ତ ଇନେ ଟିକେ ଶୁଣିଦଉନ୍ ମୋର୍ ଝିଅର ଟିକେ ବ୍ଲଗିଂ, ଇନେ ସେ ଟିକେ ଷ୍ଟାର୍ଟ କରୁଛେ। ଆଣିଲ ସବୁ? ଏପଟେ ପୁରା ଜଙ୍ଗଲ ଲେଖେ ପୁରା ଅଛେ, ପୁରା ଜଙ୍ଗଲ ଏପଟେ। ତ ଫାଇନାଲି ଆମେ ଗାଧିକି ପଳେଇ ଆସିଲୁନ। ଏବେ ଯାଉଛୁ ଗାଡ଼ିକୁ, ତାପରେ ମୋ ସ୍କୁଲ ଲାଗି ବାହାରିମି। ତ ସ୍କୁଲ ଲାଗି ତ ଟିଫିନ୍ ନେବା ଲାଗି ଆମକୁ ଟିକେ ଟିଫିନ୍ ନେମି ନା, ତ ଟିଫିନ୍ ନେମି ବୋଲେ ମୁଇଁ ନେଇଯିମି ମୋ ଖାନା। ଆଜି ଘରେ କିଛି ନାଇଁ ତିଆରି ହୁଏ, ସେଥିଲାଗି ମୁଁ ନେଇଯିବି। କେତେ ଖଦଖଦଡ଼ିଆ ରାସ୍ତା। ଏଇ ବାଟକୁ ଯା ନାଇଁ। ଆରେ ହେ ବାଟକୁ ଯା। ଚାଲ। ଫାଇନାଲି ଆମେ ସଡ଼କରେ। ଦିଦି ଆନ ପଢ଼ି ଯାଉଛନ୍ କା। ଦିଦି ଆନକୁ। କିଷାନ ବାଲା। ଟାଟା କଦେ। କିଷାନ ନାୟକ। କିଷାନ ନାୟକ ବାଲା। କିଷାନ ନାୟକ। ତ ଇଟା ଗାଧି ଗୁଧାକିରି ଆମେ ପହଞ୍ଚି ଆସ୍ଲୁନ ଘରକେ। ଆଉ ଘରକେ ଆସୁ ଆସୁ ତ ମୋର୍ ଝିଅକେ ପୁରା ରେଡ଼ି କରିଦେଲିନ, ଆର୍ ତାର୍ ବାପା ବି ନାସ୍ତା ନୁସ୍ତି କରିକିରି ସିଏ, ମାନେ ହଁ, ବାହାରୁଥିଲେ ଗା ଇଟା ସ୍କୁଲ ଯିବାର୍ ଲାଗି। ତ ଦୁଇ ବାପ ଝିଅ ଇଟା ସ୍କୁଲ ଗଲା ବାଦ୍ ଆମେ ଫେର୍ ଇନେ ଆସ୍ଲା ପାନି ପୁନା ଟିକେ ରଖି ରୁଖା ଦଉଥିଲୁ ଇନେ ଦୁଇ ଶାଶୁ ବୋହୂ ମିଶିକିରି। ତ ଯେତ୍କି ଦିନ୍ରୁ ସିନ୍ଦୁର ଟିକେ ନାଇଁ ଲଗେଇଥିଲି, ମିର୍କିତିଆ ଲାଗି ତ ବହୁତ ଦିନ, ମାନେ ପୁରା 10 ଦିନ, 11 ଦିନ ତକ୍ ସିନ୍ଦୁର ନାଇଁ ଲଗେଇଥିଲି। ତ ଆଜି ଗୁଟେ ଦିନ ଏକା ସାରି ମାଖି ଦେଇଛି, ମନଟା ମୋର ପୁରା ଶାନ୍ତି ଲାଗିଯାଉଛି। ସିନ୍ଦୁର ଟିକେ ନାଇଁ ଲଗାଲେ ଭଲ୍ ନାଇଁ ଲାଗ୍ସି, ଯେତେ ଯାହା ସଜେଇ ବଜେଇ ହେଇଥିଲେ ବି ସିନ୍ଦୁର ଟିକେ ନାଇଁ ଲଗେଇଲେ ଭଲ୍ ନାଇଁ ଲାଗ୍ସି। ତ ଏନେ ଗୁଟେ ଜିନିଷ ତ ସରିଗଲା ସବୁ ଘର୍ କାମ୍। ତାପରେ ଇଟା ଟାଇମ୍ ହେଇଗଲାନ କେତେ? ହେଇଗଲା 11:30। କଣ ବିଲେଇଟେ? ଥାଉ ବିଲେଇ ଥାଉ ହେନେ। ତ ନାଇଁ ଯା ବିଲେଇ ପାସକୁ, ଇନକେ ଆସ୍, ଇନକେ ଆସ୍। ତ 11:30 ହେଇଗଲା, ସକାଲୁ କାମ୍ କରିକିରି ଏଛେନ୍ ଖାଉଛୁ ଆମେ ନାସ୍ତା। ନୁହେଁ ଖାଉ, ଖାଇମୁ। ହଁ, ସେମାନେ ଖାଇ ଖୁଆକିରି ଯେନ୍ ଯେ ବାଟେ ସ୍କୁଲ ଚାଲଲେ, ଆମେ ମା ପୁଅ ଟିକେ ଖାଇଦେସୁଁ। ସେ ଖାଇଥିଲା ମୋର୍ ବାବୁ, ମୋର୍ ସାଙ୍ଗେ ଆଉ ଟିକେ ଛୁଆ ଲୋକ ଖାଇଦେବା। ନା ବେଟା, ଖାଇବୁ କି ନାଇଁ? ଏବେ ଆମର ଏଇନେ ନାସ୍ତା ରେଡ଼ି ହେଇଛେ। ଆଜି ତ କିଛି ନାଇଁ, ନାସ୍ତା ଟିକେ କରି ପକାମୁ, ତାରପରେ ଯାହା। ତ ଇ ବ୍ଲଗ୍ଟା ଏତ୍କିରେ ଏଣ୍ଡ କରୁଛେଁ। ଦେଖାମା ଫେର୍ ସେ ଆଉ ଗୁଟେ ନୂଆ ବ୍ଲଗ୍ରେ, ଆଉ ବଢ଼ିଆ ସା ବ୍ଲଗ୍ରେ। ତ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଥିବେ ସବସ୍କ୍ରାଇବ୍।